ସବକୁ ମୋର୍ ଜୁହାର ଆର୍ ରାଧେ ରାଧେ, ଜୟ ଜଗନ୍ନାଥ। ଚାଲ, ଆମର୍ ବାରିଆଡ଼େ ଆମେ ଏଛେନ୍ ବୁଲି ଯିମା। କିଛିଟା ପନିପରିବା ଜଗା ହେଇଛେ, ଆପଣମାନଙ୍କୁ ସମସ୍ତଙ୍କୁ ଦେଖେଇ। ଆଉ ଆମର୍ ବାରିଆଡ଼କେ ଆସିଗନାନ, ଦେଖୁନ୍ କେତେ ଫୁଲ୍ ଫୁଟିଛେ, ଆଉ କେତେ ପନିପରିବା ଜଗା ହେଇଛେ ଏଇଟା ବାରିଆଡ଼େ ଆମର୍। ଦେଖିପାରୁଥିବେ, ବାଇଗନ୍ ଜଗା ହେଇଛେ, ଫୁଲ୍ ଜଗା ହେଇଛେ, ସେମି ଜଗା ହେଇଛେ, ଆଉ ଚନା ଜଗା ହେଇଛେ। ଇଟା ସଜନା ଗଛ୍ ବି ଅଛେ। ଆର୍ ଆମର୍ ବାରିଆଡ଼େ ଫୁଲ୍ ଦେଖେବେ, ଫୁଲ୍ କେନ୍ତା ଫୁଟିଛେ। ଆମର୍ ବାରିଆଡ଼େ ଇଟା ଦେଖ, ଇଟା ସେମି ଗଛ୍ ଜଗା ହେଇଛେ। ଆଉ ଦେଖିପାରୁଥିବେ, ଇଟା ଆମର୍ ଘରକେ ଆସ୍ନୁନ, ଆଉ ବାରିଆଡ଼େ ଯାଇଥିନୁ, ବୁଲି ଯାଇଥିନୁ, ବାବୁ ଖେଲୁଛେ। ଆଉ ଇଟା ଆମର୍ ଘର୍, ଦେଖିପାରୁଥିବେ, ବାବୁ ଖେଲୁଛେ। ଖେଲୁଛୁ ବାବୁ? ଖେଲୁଛୁ କି ବସିଛୁ? ଆଉ ଇଟା ଆମର୍ ରନ୍ଧା ଘରଟା। ଇଟା ଆମର୍ କ୍ୱାର୍ଟରଟା, ଆମର୍ କ୍ୱାର୍ଟର ଇଟା ଦେଖିବେ। ଆମର୍ ବାବୁ ଆଦେ ଏଛେନ୍ ଖେଲୁଛେ, ଏଟା ନାଚା ଡେଗା କରୁଛେ। ବାବୁ, ହାଏ କରିଦେ ବେଟା, ହାଏ କରିଦେ, ଇଆଡ଼େ ପଛଆଡ଼େ ହାଏ କରିଦେ। ଇଟା ହଉଛେ ଆମର୍ ଘରର୍ ଆଗାଡ଼ଟା, ଯେନ୍ଟା କି ପଡ଼ିଆ ପଡ଼ିଛେ, ଗଛ ଖୁଟ ମାନେ ବହୁତଟେ ହେଇଯାଇଛେ। ଭଲ୍ ଲାଗିଥିଲେ ମୋର୍ ଭିଡ଼ିଓ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆର୍ କମେଣ୍ଟ କରବେ ଆର୍ ନିଶ୍ଚିତ ମତେ ଜଣାବେ ଯେ ମୋର୍ ଭିଡ଼ିଓ କେନ୍ତା ଲାଗଲା ଆଉ ସେୟାର କରବେ। ଧନ୍ୟବାଦ। ଜୟ ଜଗନ୍ନାଥ।